ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କେ ୟୁସି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ନମସ୍କାର। ମୁଇଁ ଦୁର୍ଗେଶ ରାଉତ ଆର୍ ମୋର୍ ଭାଇ ମଞ୍ଜୁରୀ। ମଞ୍ଜୁରୀ, ମଞ୍ଜିଲ ଭାଇ। ଯେନ୍ 5 ବର୍ଷ, 7 ବର୍ଷ ରହେଲୁ, ଅନୁଷ୍ଠାନରେ ଥିଲୁ। ତ ଆଜି ଗୁଟେ ତୁଇ ଯାଉଛୁ ଅଲଗା ଖେନ୍ଦା, ମୁଇଁ ଯାଉଛେଁ ଅଲଗା ଖେନ୍ଦା, ଯେ ଫିଲିଙ୍ଗସ୍ କେନ୍ତା ହଉଛେ? କେନ୍ତା ଲାଗୁଛେ? ଭଲ୍ ନି ଲାଗବାର୍, ସବକେ ସାଥ ଛାଡ଼ି କରି ଯିମୁ। ଦେଖ, ମୁଇଁ ଆସବାଟା କେ 2021 ନେ ଆସଲି। ମୁଇଁ 3 ବର୍ଷ ହେଲା ରହିଛେଁ ଖଟପଦା ନାଟନେ। ତ ବାକି ନାଟନେ ଯେନ୍ ଥିଲି ଯେ ହେତ୍କି ଏନ୍ତା ଭଲ୍ ପାଇବା ନି ଦେଇଥି ମକେ। ଇନି ଆସଲା କର୍ ମୁଇଁ ମୋର୍ ନାଁ ବି ହେଲା, ମକେ ସବୁ ଲୋକ୍ ଜାନି ପାରଲେ। ଆରୁ କାଣା ଯେ କିଛି ଶିଖବାକେ ବି ପାଇଲି। ଆରୁ କାଣା ଯେ ପାର୍ଟି ଆମର୍ ଖଟପଦା ଟିମ୍ରେ ଯେତେ ବି ଅଛନ୍ କଳାକାର ମାନେ ସବୁ ଭଲ୍, କାଣା କି ଏନ୍ତା ଗୁଟେ ପରିବାର ଲେଖେ ରହୁଥିନୁ। ଆରୁ ଏବେ ଛାଡ଼ି କରି ଅଲଗା ଅଲଗା ହେଇଯାଉଛୁଁ, ତ ଟିକେ ମନ୍ ଦୁଃଖ ଲାଗୁଛେ, ଭଲ୍ ନାଇଁ ଲାଗ୍ବା। ଭାଇ, ତ ଆଜି ବହୁତ ଇମୋସନାଲ ଥିଲା ଷ୍ଟେଜରେ, ଯେତେବେଲେ ଆମେ ଦୁଇ ଭଉଣୀର ସିନ୍ ଚାଲିଥିଲା, ତ ଆମକେ ଫିଲିଙ୍ଗସ୍ ଲାଗଲା ଯେ ଏଇଟା ଗୁଟେ ଲାଷ୍ଟ ଷ୍ଟେଜ, ଆଉ ଏଇଟା ଗୁଟେ ଆମେ କେବେ ଗୁଟେ ମିଶି ନି ପାରଲୁ ନା, ଏନ୍ତା ଫିଲିଙ୍ଗସ୍ ହେଲା। ଆର୍ ଯେନ୍ ପେଥସ୍, ମୁଇଁ ତ ଫାର୍ଷ୍ଟ ଟାଇମ୍ ମଞ୍ଜିଲର ହେତେ ପେଥସ୍ ନି ଦେଖିଥି, ଆଜି ଦେଖବାକେ ମିଲଲା। ଆର୍ ତାର୍ ସଙ୍ଗେ ସେ ମତେ ସପୋର୍ଟ କଲା, ସେ ମତେ ସପୋର୍ଟ କଲା ଯେ ତାର୍ ପେଥସ୍କେ ଦେଖିକରି ମୁଇଁ ପେଥସ୍ କରି ପାରଲି ଆଜ୍। ତ ମତେ ବହୁତ ଖୁସି ଲାଗଲା ଯେ ଭାଇଟା ଯେହେତୁ ମତେ ସପୋର୍ଟ କଲା। ଆରେ ମୁଇଁ ତ ଭଗବାନ ପାଖେ ଦୁଆ କରବି, ଆଗକେ ବଢ଼ି ଚାଲ, କଲାଟା ହେନ୍ତା ଆଗାମୀ ଦିନରେ ଫିର୍ ତୋର୍ ନାଁ ହଉ। ଆଉ ଭଗବାନ ପାଖେ ଏତ୍କି ଗୁହାରି କରବି, ତଥା ଦର୍ଶକ ବନ୍ଧୁ ମାନକେ ବି ମୁଇଁ ଗୁହାରି କରବି, ଯେନ୍ ଆମର୍ ଦୁଇ ଲୋକକେ ଯେନ୍ ସ୍ନେହ ମମତା ଦେଇଛନ୍, ହେନ୍ତା ଆମର୍ ଉପରେ ଆଶୀର୍ବାଦ ଦିଅନ୍ ବୋଲି ଆଶା ଆର୍ ବିଶ୍ୱାସ। ଜୟ କଳା, ଜୟ କଳାକାର। ଆଉ ବହୁତ ଦିନ ପରେ ଆସିଛେ, ଆପଣମାନକେ ଦେଖଉଛୁଁ। ହେ ଡିଜେ। ହାଏ। କେନ୍ତା ଅଛୁ? ଏକ ନମ୍ବର। ଆରୁ ଭଲ୍ ଭଲ୍? ଭଲ୍ ହେ ନା। ଆରୁ? ଠିକ୍ ହେ ନା ହୋ, ଦେଖୁଛୁ ତ ଗରମି ଲାଗି। ମେହନତ। ହାଏ। ମେହନତ। ବଢ଼ିଆ, ବଢ଼ିଆ। ବଢ଼ିଆ ଆସିବୁ ତ? କ୍ଲିୟର ହେ, ଫିକ୍ସ ହେ। ବାଧ୍ୟ ତ? ହଁ। ଧନ୍ୟବାଦ। ବାଜି ବି ଲଗାମୁ। ନମସ୍କାର ଦାଦା। ନମସ୍ତେ। ଭଲ୍ ଅଛ? ଭଲ୍ ଅଛେ ନା, କେ କରବ, ଗୁଟେ କଥା ଲାଗି ମନ୍ ଦୁଃଖ ଅଛେ। କେନ୍ କଥା? ନାଟ୍ ତ ହୋ ଫାଲ୍ ଫାଲ୍ ଦେଲ୍ ଦେଲ୍ ହେଇଯାଉଛେ କେହେନ। ଆକ୍ଟର ମାନେ ଏନେ ତେନେ ଭାଗି ଯାଉଛନ୍, ଭଲ୍ ନାଇଁ ଲାଗବାର୍, ମନ୍କେ ମନ୍ ଦୁଃଖ ଲାଗୁଛେ। ମୁଇଁ କି ଯେନ୍ ହଜାର ହଜାର ଭିଡିଓ ଛାଡ଼ିଛେଁ କଏଁଟପଦର, କେଁ କରବ? ଏବେ କେନ୍ତା କରସି ବୋଲୁଛେଁ ମୁଇଁ। ଦୁଇଟା ନାଟ୍ ନେ କେନ୍ ବାଟ୍ ବୋଲି ଯାଏସି। ହେନ୍ତା ଦୁଇଟା, ଯେନ୍ତା କି କଏଁଟପଦର ନାଟକକେ ଭଲ୍ ପାଇବାର ଦେଇଥିଲେ, ସେ ଆମର୍ ନୂଆ ନାଟ ଯେନ୍ଟା ବି ଓପନ୍ ହେବା, ସେଟାକେ ବି ହେନ୍ତା ମେହନତ କରବ ତଥା ସପୋର୍ଟ କରବ ବୋଲି ଆଶା ଆର୍ ବିଶ୍ୱାସ ଦାଦା। ଏବେ ମେହନତ ଟିକେ କରମୁ ନା, ଭୋଜି ଫୋଜି ହେବାର ଅଛି ମାତ୍ର, କି ନି? ଜରୁର ଭୋଜି ହେବା, ମେଲସା ବେଲେ ମେଲସା ହେବା, କୁକୁଡ଼ା ବେଲେ କୁକୁଡ଼ା ହେବା। ମେଲସା ତ ନିଜେ କଲେ ବି ଚିକନ ହେବା। ଛତି ପନିର ବି ହେଇପାରସି। ହେଇପାରସି ବୋଲ। ଆରୁ କେନ୍ତା ଦା ହାଲଚାଲ କେନ୍ତା, ଭଲ୍ ଭଲ୍? ଭଲ୍ ଚାଲିଛେ ତ, ଜୀବନ ତ ବଚିଛେ। ଇଟା ଲାଷ୍ଟ ଷ୍ଟେଜ୍ ବୋଲି କରି ଦେଖି ଆସଲ? ଆସଲି ହୋ, ଆକ୍ଚୁଆଲି ବେଲେ ମନ ଦୁଃଖ ବି ମୋକେ ଲାଗଲା। ବେଲେ ଆଗଲି ନୁ ଲୋକ୍ ବାକ୍ ବି କିନି କଏଁଟପଦର ନା। ଓହୋ, ହେନ୍ତା କେଁ? ହଏ। ଆମେ ଯେନ୍ ମୁଇଁ କୀର୍ତ୍ତନ ବି କଏଁଟପଦର ପାର୍ଟି ସଙ୍ଗେ ବଜୁଥିଲୁ, ହୁକର୍ ନା ହିରୋଇନ ନି ଥି, ତାର ଏତ୍କି ବେଲେ ତାକର ଆର୍ ମୋର୍ ସାଙ୍ଗେ। ନମସ୍କାର ଦାଦା। ନମସ୍କାର ଦାଦା। ଭଲ୍ ଅଛୁ? ଭଲ୍ ଅଛନ୍ ଦାଦା। ଆରୁ ପ୍ରୋଗ୍ରାମ କେତେବେଲେ ସରଲା? ପ୍ରୋଗ୍ରାମ କେତେବେଲେ ସରଲା? ଆମେ ତ ଗାଡ଼ି ଉପରେ ଟିକେ ଶୋଇଥିଲି। ଶୋଇଥିଲ? ମୁଇଁ ତ ଶୋଇବାଟେ ରେଷ୍ଟ ଅଛେ। ଦାଦା, ଭାଇ ହେଲା ଛନ୍ ବସେ। ଆମେ ଯେନ୍ 7 ବର୍ଷ, 8 ବର୍ଷ ଧରି ଥିଲୁ, ଅଛୁ ଆମେ। ଗୋଟେ ପାର୍ଟିରେ ଥିଲୁ, ତ ଆମର୍ ସାଥୀ କଳାକାର ମାନେ ଯେନ୍ ମାନେ କି ଆମକେ ଛାଡ଼ି କରି ଅଲଗା ପାର୍ଟିକେ ଯାଉଛନ୍, ତ କେନ୍ତା ଲାଗୁଛେ? ଦେଖ ଦାଦା, ଏବେ ଗୋଟେ ଅନୁଷ୍ଠାନରେ ସବୁଦିନ ସବୁ ରହିମୁ ବୋଲିକରି କିଛି ଇଏ ନାଇଁ ନା। ଆଜି ଆମେ 7 ବର୍ଷ ଖଣ୍ଡେ ହେଇଗଲା, ଆମେ ଗୋଟେ ପାର୍ଟି ହେଇକିନା ଥିଲୁ କଏଁଟପଦରରେ ଯେମିତି। ଏବେ ଏମିତି କିଛି ଆମର ବି ମାନେ କଥାବାର୍ତ୍ତା ବି ଟିକେ ଲେଟ୍ ଫେଟ୍ ହେଇପାରେ, ହେନ୍ତି କିଛି ଗୋଟେ ବି ହେଲା, ତ ଆମର କେତେ କଳାକାର ବାହାରି ଯାଉଛନ୍। ଆଉ ଅଛନ୍, ଯେନ୍ ମାନେ ଅଛନ୍, ତ ଆମେ ଚଲାମୁ। ତେ ବି ତ ନିଜେ ଅଛୁ ଭାଇ, ସାଙ୍ଗେ ଚଲାମୁ, ହେନ୍ତି କିଛି ନାଇଁ। ଯାହା ବି ଆମେ ଯେନ୍ ଆମର୍ ସାଥୀ କଳାକାର ମାନେ ଯେନ୍ କଏଁଟପଦର ନାଟକରେ ଥିଲେ, ତ ସେମାନକେ ଆମେ କିଛି ଖରାପ ନି କହେବାର୍, ଯେହେକି ତାକର୍ ବି ଭବିଷ୍ୟତ ଲାଗି କିମ୍ବା ତାଙ୍କର୍ ବି କିଛି ଆଗକେ ବଢ଼ବା ଲାଗି ଓକା ସେମାନେ ବିଚାର କରି କରି ଆଗକେ ଯାଇଛନ୍। ତେଣୁ ଆମେ ଖୁସି ଖୁସିରେ ସେମାନକେ ବିଦାୟ ଦଉଛୁଁ, ଆର୍ ଖୁସି ଖୁସିରେ ସେମାନେ ବି ଯାଉଛନ୍। ଆର୍ ଏଥିନେ କାହାର ମନ ଉଣା ନି ନା, ଯେନ୍ତା କି ଆମର୍ ଆଗେ ଯେନ୍ତା କଏଁଟପଦର ନାଟରେ ସ୍ନେହ ମମତା ଥିଲା, ଆଜି ବି ଥିବା, ଆଗାମୀ ଦିନରେ ବି ଥିବା, ହେନ୍ତା ସବୁଦିନ ରହେବା। ଆରୁ କୌଣସି ଲୋକ୍ ଏନ୍ତା ଆମେ ଦୁଶମନୀରେ କିମ୍ବା କି ଗାଳି ଝଗଡ଼ା ହେଇକରି ନାଇଁ ଯିବାର, ହେନ୍ତା ନାଇଁ ଭାବବେ ଦର୍ଶକ ବନ୍ଧୁ। ବିନ୍ଦାସରେ ଖୁସି ଖୁସିରେ ଯାଉଛନ୍ ଆଉ ଖୁସି ଖୁସିରେ ମାନେ ଯେନ୍ତା ସନ୍ନ୍ୟାସ ନେଲେ ସନ୍ନ୍ୟାସ ନେସନ୍ ହେନ୍ତା, ଆମେ ସେନ୍ତା ଖୁସି ଖୁସିରେ ବିଦାୟ ଦଉଛୁଁ। ଆର୍ ସେମାନେ ବି ଆମକେ ଖୁସି ଖୁସିରେ ଅନୁମତି ମାଗି କରି ସେମାନେ ଯାଉଛନ୍। ସେନ୍ତା ସେ ନାଟକେ ବି ଆପଣମାନେ ସପୋର୍ଟ କରନ୍ ଆଉ ଲାଇକ୍ କରନ୍। ତାକର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଥିବା, ସେଟା ତ ନୂଆ ଟାକା କରବେ, କେନ୍ତା କରବେ, ତ ସେ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଆଉ ସେ ନାଟକେ ବି ଭଲ ପାଇବାର ଦେବେ ବୋଲି ଆଶା। ତାପରେ ଆମ କଇଁଟପଦରର ବି ନୂଆ ନୂଆ ଷ୍ଟୋରି ହେବା। ଷ୍ଟାର୍ଟ ହେବା। ସେନ ଏମିତି ଦର୍ଶକ ବନ୍ଧୁ ମାନଙ୍କର ମାନେ ଯେନ୍ତା ଫାଷ୍ଟ ଆମର ଖରାପ ଝିଅରେ ଯେନ୍ତା ଥିଲା, ସେମିତି ସପୋର୍ଟ କରବେ ବୋଲି ଆଶା ଆର୍ ବିଶ୍ୱାସ। ଜୟ କଳା, ଜୟ କଳାକାର।